ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ସଭେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଆଜି ଟପିକ୍ଟା ହେଲା ବାର୍ଲେଚାଲ୍, ଯେନ୍କି କନ୍ଧ ଜାତିର ସମାବେଶ ହଉଛେ 12 ତାରିଖ, ଇ 12 ତାରିଖ, ମାର୍ଚ୍ଚ ମାସ 12 ତାରିଖ। ସେନ୍କେ ଇଟା ଆଜି ଗୁଟେ ବହୁତ ବଡ଼ ମିଟିଂ ସମାବେଶ ଅଛେ। ଆଉ ଯେନ୍ ଗଲା ଥର ଆମେ ମିଟିଂ କରିଥିଲୁ, ଆପଣଙ୍କର ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଛାଡ଼ିଥିଲି, ବହୁତ ବହୁତ ଭଲ୍ ପାଇବା ଦେଲେ, ବହୁତ ପ୍ୟାର୍ ଦେଲେ, ଆପଣଙ୍କୁ ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଇ ଯେନ୍ ମାର୍ଚ୍ଚ ମାସର 12 ତାରିଖ ଯେନ୍ ହଉଛେ, ଇଟା ଆପଣମାନଙ୍କୁ ଅନୁରୋଧ କରୁଛେଁ, ସମସ୍ତେ ବାର୍ଲେ ଆସିକରି ସେ ମିଟିଂରେ ଯୋଗଦାନ ଦଉନ୍। ଆଉ ପୁରା ଆମର୍ କନ୍ଧ ଜାତିର ଯେନ୍ ସବୁ କଥା ଜାନିପାରନ୍ ସେନେ। ଇଟା ବହୁତ ବଡ଼ ସମାବେଶ ହେବାର୍କେ ଯାଉଛେ, ଯେନ୍ଟାକି 12 ତାରିଖ ହେବାର୍କେ ଯାଉଛେ, ବହୁତ ସମାବେଶ ହେବାର୍କେ ଯାଉଛେ। ଆରୁ ଆପଣମାନେ ସେନ୍କେ ପୁରା ନିଶ୍ଚୟ ଆସୁନ୍, ଆରୁ ପୁରା ଦେଖମା କି କନ୍ଧ ଜାତିର କାଣା କାଣା ମିଟିଂ ହେସି, କନ୍ଧ ଜାତି କେନ୍ତା ହେଲେ, କାଣା ହେଲେ, ସବୁ ଜାନବାର୍କେ ପଡ଼ବା ଆମକୁ। ଆରୁ ଯେନ୍ମାନେ କନ୍ଧ ଜାତିର୍ ଲାଗି ପ୍ରାଉଡ଼୍ ଫିଲ୍ କରସନ୍, ଯେନ୍ମାନେ କନ୍ଧ ଜାତି ହେ, ସିଓର୍ ଇନ୍କେ ଆସ୍ବେ ବୋଲି ମୋର୍ ବିଶ୍ୱାସ, ଆରୁ ସମସ୍ତଙ୍କୁ ମୋର୍ ଅନୁରୋଧ ବି। ଆଉ ଗୁଟେ କଥା କହେମି, ସେନେ କାଣା କାଣା ସୁବିଧା ଅଛେ। ଫାର୍ଷ୍ଟ ହେଲା, ଆପଣ ଯେତେବେଲେ ଘରୁ ଆସ୍ବେ, ଅରୁଆ ଉଷୁନା ଚାଉଲ୍ ତାମ୍ବେ ଆଉ 100 ଟଙ୍କା ନେଇକରି ଆସ୍ବେ, ଯେନ୍ଟାକି ସେନେ ଗୁଟେ ପାଣ୍ଠି ଅଛେ, ସେ ପାଣ୍ଠିରେ ରଖାହେସି। ସେଥିରୁ ଯେନ୍ସି ମିଟିଂ ହେଲେ ଖର୍ଚ୍ଚା କରାହେସି, ସେଥିର୍ଲାଗି କରାହେଇଛେ। ନିଜର୍ ଖୁସି ହିସାବେ ଆପଣ 100 ଟଙ୍କା ବି ଦେଇପାରୁନ୍, 200 ଟଙ୍କା ବି ଦେଇପାରୁନ୍, 500 ଟଙ୍କା ବି ଦେଇପାରୁନ୍, ଆପଣଙ୍କର ସ୍ୱ ଇଚ୍ଛାରେ। ତ 2 ନମ୍ବର ହେଲା, ଆପଣମାନେ ଯେନ୍ ଆସ୍ବେ, ଆପଣଙ୍କୁ ପୁରା ସ୍ୱାଗତ କରାହେବା। 3 ନମ୍ବର ହେଲା, ଆପଣମାନେ ଟିଫିନ୍ ବି ବ୍ୟବସ୍ଥା ଅଛେ ସେନେ। ଆଉ 4 ନମ୍ବର ହେଲା, ସେନେ ଖାଇବାର୍ ବ୍ୟବସ୍ଥା ଅଛେ, ମାନେ ଭାତ୍ ଦିଆହେବା, ଦାଏଲ୍, ଖଟା କରାହେସି। ଆପଣ ମିଟିଂ ସରି ସାରିଲେ ସେଟା ଖାଇବେ। ଆଉ ମିଟିଂ ହେବାର୍ ପୂର୍ବରୁ ଆମର୍ କନ୍ଧ ଜାତିର ଯେନ୍ ଖମେଶ୍ୱରୀ ମହାପୁରୁ ଅଛନ୍, ତାଙ୍କୁ ପୂଜା କରାହେସି। ସେନୁ ପୂଜା କରି ସାରିଲା ପରେ ଜଣେ ସେ ପୂଜକ ଅଛନ୍, ସେ ପୂଜା କରସନ୍। ପୂଜା କରି ସାରିଲା, ସମସ୍ତେ ମୁଡ଼ିଆ ମାରି ସାରିଲା ପରେ ଆମର୍ ମିଟିଂକେ ଆରମ୍ଭ କରସନ୍, ଯିଏକି ବାର୍ଲେର ଯେ ସଭାପତି ଅଛନ୍ ପ୍ରେମ ସିଂ, ସେ ଆରମ୍ଭ କରସନ୍। ତାପରେ ବହୁତ ଯେନ୍ସି ଆମର୍ କନ୍ଧ ଜାତିର ଯେନ୍ସି ବି ଏରିଆ ଅଛେ, ଯେଣୁ ଯେଣୁ ଆଇଥିସନ୍, ସମସ୍ତେ କହେସନ୍ ନିଜର୍ ନିଜର୍ ପ୍ରୋବ୍ଲେମ୍, ନିଜର୍ ନିଜର୍ ଅସୁବିଧା, ମାନେ ଯିଏ ନାଇଁ ଜାନିପାରି କନ୍ଧ ବାବଦରେ, ସେମାନେ ବି ପଚରାସନ୍। ବହୁତ ଜିନିଷ୍ ଏନ୍ତା ଅଛେ, ଆପଣମାନେ ସେନ୍କେ ଆଇଲେ ବହୁତ ଜିନିଷ୍ କଥା ଜାନିପାରବେ। ମୁଇଁ ତ କହେଲେ ନାଇଁ ହୁଏ, ଆପଣମାନଙ୍କୁ ଆସ୍ବାର୍ ଲାଗି ଅନୁରୋଧ କରୁଛେଁ। ଆଉରି ବାର୍ଲେକେ ଆସିକିରି ଇ କନ୍ଧ ଜାତିର ମହା ସମାବେଶ ମିଟିଂଟା ବହୁତ ସାରା ବଡ଼ କରୁନ୍, ଆପଣମାନଙ୍କର ହାତେ ରହେଲା। ଆପଣମାନେ ଯଦି ଆମର୍ ନିଜର୍ କନ୍ଧ ଜାତିର୍ ଲାଗି ଯଦି ଗୁଟେ ଦିନ୍ ଯଦି ଆମେ ଭରକେଇ ନାଇଁ ପାରମା ବୋଲେ ଆଉ କାଣା କରିପାରମା ଜୀବନରେ? ଜୀବନରେ ତ ସବୁଦିନ କାମ୍ ଥିସି ଆଜ୍ଞା, ମରିଗଲା ପରେ ବି 12 ଦିନ ପରେ ବି କାମ୍ ସରସି। ତ ଇ କନ୍ଧ ଜାତି ଯେନ୍ ସମାବେଶ ହଉଛେ, ଇ ଦିନକ ହେଲେ ଦିନେ ପୁରା ଟାଇମ୍ ଭରକେଇକିରି ଇନ୍କେ ଆସୁନ୍, ଆଉ ଇ ସମାବେଶକେ ବହୁତ ବଡ଼ ଆକାରରେ କରୁନ୍। ଆଉ ଯେନ୍ଟା ଯଦି ଆପଣ ଗଲା ଥର ଇ ଯେନ୍ ମିଟିଂ ହେବା, ଆପଣମାନଙ୍କର ସମସ୍ତଙ୍କୁ, ଆପଣଙ୍କର ପରିବାର ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ, ସମସ୍ତେ ଆସୁନ୍, ଲେଡ଼ିସ୍ ହଉ, ଜେଣ୍ଟସ୍ ହଉ, ସମସ୍ତେ, ଛୁଆ ପିଲା ସମସ୍ତେ, ଏଇଟା ସବକେ ଜାନବାର୍ ବି ଦରକାର ହେ। ଆଉ ଯଦି ବି ଲେଡ଼ିସ୍ ମାନେ ନାଇଁ ଆସିପାରୁଛନ୍ କି କିମ୍ବା ନାଇଁ ଆସିପାରିଲେ ବି, ସମସ୍ତେ ଆସବାଟା ଅସମ୍ଭବ ହେ। ତ ଯଦି ନାଇଁ ଆସିପାରୁଛନ୍ ତ ସେଥିର୍ କଥା ହେଲା କି ଆପଣ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଇକିରି ଦେଖିପାରବେ, ମାନେ ସେ ମିଟିଂର ସମାବେଶ ସନ୍ଧ୍ୟା ତ ରିଲିଜ୍ ହେସି। ଗଲା ଥର ମିଟିଂକେ ବି କରାହେଇଥିଲା, ଇଥର ବି କରାହେବା। ବଟ୍ ଯେନ୍ମାନେ ନାଇଁ ଆସିପାରୁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଇକିରି ଆପଣ ଦେଖିପାରବେ। ଆଉ ଯେନ୍ କାଣା କାଣା ମିଟିଂରେ କାଣା କାଣା ସୁବିଧା ଅସୁବିଧା ଥିଲା, ମାନେ ସବୁ ଟୋଟାଲ୍ ଜାନିପାରବେ। ଆଉ ସେଇ ଜିନିଷ୍ ଲାଗି ମୁଇଁ ଆପଣଙ୍କୁ ଅନୁରୋଧ କରୁଛେଁ, ହେଥିର୍ ଲାଗି ମୁଇଁ ଆଜି ଅପିଲ୍ କରୁଛେଁ, ବାର୍ଲେ ଚାଲ୍। ଆଉ ସେ ଇ 12 ତାରିଖ ମାର୍ଚ୍ଚ ମାସର ମନେ ରଖୁନ୍, ମାର୍ଚ୍ଚ ମାସର 12 ତାରିଖ ଆସବେ ଆଉ 10 ବଜେ ନିକେ ଷ୍ଟାର୍ଟ ହେଇଯାସି ମିଟିଂଟା। ଆରୁ ଆପଣମାନେ ଟିକେ ଜଲ୍ଦି ଆସବାର୍ ଲାଗି ଚେଷ୍ଟା କରବେ। ଆରୁ ସମସ୍ତଙ୍କୁ ଅନୁରୋଧ କରମି, ଯେତ୍କି ଆମର ଏରିଆରେ କନ୍ଧ ଜାତି ଅଛନ୍, ସମସ୍ତଙ୍କୁ ଆସବାର୍ ଲାଗି ଅନୁରୋଧ କରମି ହାତ ଯୁଡ଼ିକିରି। ଆଉ ଆସିକିରି କନ୍ଧ ଜାତିକେ ଆଉ ଟିକେ ବଡ଼ ଆକାରରେ ଆମେ ମିଟିଂଟା କର୍ମା। ବହୁତ ଆଜି ଗାଁରେ ମିଟିଂ ହଉଛେ, ଆଜି ବାର୍ଲେରେ ମିଟିଂ ହଉଛେ, କାଲ୍କେ ଅଲଗା ଜାଗାରେ ବି କରିପାର୍ମା। ବହୁତ ଜିନିଷ୍ ଏନ୍ତା ଅଛେ, ସେଥି ସମସ୍ତେ ଆଇଲେ ଯାଇକିରି ହେବା। ଗୁଟେ ହାତେ ତାଲି ଆଜ୍ଞା କେଭେ ନା ବାଜେ। ଆଉ ସମସ୍ତଙ୍କର ହାତ ଦରକାର, ସମସ୍ତଙ୍କର ଆଶୀର୍ବାଦ ଦରକାର। ଆପଣଙ୍କର ମୁଇଁ ଗୁଟେ ମାଧ୍ୟମ ଆଜ୍ଞା, ଆପଣଙ୍କର ମିଟିଂ ଯେନ୍ ହଉଛେ ସେନ ମୁଇଁ ଦେଖାମି, ମୋର୍ କାମ୍ ସେଟା ଏ। ତ ଆପଣମାନେ ଯଦି ଆସବେ ବୋଲେ ମୁଇଁ ଯେତ୍କି ଲୋକ୍ ହେବେ ମତେ ବି ଖୁସ୍ ଲାଗ୍ବା, ଏତ୍କି ଲୋକ୍ ଅଛନ୍। ଆରୁ ଅଲଗା ଲୋକ୍ ବି ଦେଖିପାରବେ ଯେ ଏତ୍କି କନ୍ଧ ଜାତିରେ ଏତ୍କି ଲୋକ୍ ସମାବେଶ ହେଇପାରୁଛନ୍। ତ ସେଥିର୍ ଲାଗି ଆପଣଙ୍କୁ ଅନୁରୋଧ କରୁଛେଁ, ସମସ୍ତେ ଆସୁନ୍। ଜୁହାର, ଜୟ ମା ସମଲେଶ୍ୱରୀ, ଜୟ ଖମ୍ବେଶ୍ୱରୀ।